ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ଆଜି ହଉଛେ 27 ଜୁନ୍, ପବିତ୍ର ରଥଯାତ୍ରା। ଆଉ ଆମେ ସକାଲୁ ବାହାରି ପଡଲୁ ରଥଯାତ୍ରା ଦେଖି ଯିବାର୍ କେ। ଆଉ ଆମେ ଯାଉଛୁଁ ପାତାଳୀ ଶ୍ରୀକ୍ଷେତ୍ର କୋଟସମଲେଇ, ଯେନ କି ପ୍ରଭୁ ସ୍ୱୟଂ ଜଗନ୍ନାଥ ସେ 44 ବରଷ ଧରି ପାତାଳୀ ହେଇଥିଲେ। ଆଉ ଇନର ରଥଯାତ୍ରା ଟିକେ ଅଲଗା ପ୍ରକାର। ଇନ ପାହାଡ଼ ଉପରେ ମନ୍ଦିର, ପାହାଡ଼ ଉପରୁ ଭଗବାନକୁ ଅଣାଯାଏସି ରଥକେ। କୋଟସମଲେଇ ଗାଁ କେ ଯିବାର ନାଇଁ ପଡେ ତାର ଆଗରୁ। ଏଟା ଗୋଟେ ବାଇପାସ ରାସ୍ତାଟେ ଦେଇଛନ୍, ସିଧା ଯିବା ପାତାଳୀ। ଆଉ ଇନର ରଥଯାତ୍ରା ପୁରୀ ରଥଯାତ୍ରା ଲାଖେନ୍ ସେମ୍ ହେସି, ଦିନ ବେଲା ହେସି। ପୁରୀରେ ମହାପ୍ରଭୁ ଯେତେବେଲେ ବାହାର କରସନ୍, ଇନେ ବି ସେନ୍ତା ଟାଇମରେ ବାହାର କରସନ୍। ପୁରା ସେମ୍। ଆଉ ଆମର ପହଞ୍ଚିଲା ବେଲକେ ମହାପ୍ରଭୁଙ୍କୁ ପାହାଡ଼ ଉପରୁ ଆନିଥିଲେ ନ, ପାହାଡ଼ ତଲେ ଆମେ ଦର୍ଶନ କଲୁ, ପୁରା ପାସ୍କେ ଯାଇକି ପ୍ରଭୁଙ୍କୁ ସାମ୍ନାରେ ଦର୍ଶନ କଲୁ। ଆଉ ବଳଭଦ୍ର ସୁଭଦ୍ରା ମାଙ୍କୁ ରଥରେ ଦର୍ଶନ କଲୁ। ଆଉ ମହାପ୍ରଭୁ ଜଗନ୍ନାଥଙ୍କ ପହଣ୍ଡି ବି ଦେଖଲୁ, ବହୁତ ବଢିଆ ଲାଗଲା, ପୁରା ପାଖୁ ଦେଖଲୁ। ଜଗା କାଲିଆ ରେ, ଜଗା କାଲିଆ ରେ, ଆସୁଛେ ତ ଢଲି ଢଲି। ଆର୍ ଭାଇ, ବହୁତ କ୍ରାଉଡ ହେଇଥିଲେ, ହଜାର ହଜାର ଲୋକ। ଆଉ ଟିକେ ବୁଲାବୁଲି କରି ରଥ ଘିଚିକି ଆମେ ଘରକେ ଆସବାରେ ବାହାରଲୁ, ବାଟେ ଏତେ ଭିଡ ହେଲେ ଏନ୍ତା ପୁରା ବାଇକ୍ ଧରିକି ଘଣ୍ଟା ଘଣ୍ଟା ଠିଆ ହେବାର୍ ପଡଲା। ଫିର ଏନ୍ତା କେତେବେଲେ ଲୋକ ଠିଆ ହେମୁ ବୋଇଲୁ, ସର୍ଟକଟ ଅପନା। ଦେଖ କେନ୍ତା କେନ୍ତା ଭିତରେ ଗଲୁ। ଏଟା ତ ଗୁଟେ ଭିଡ ଗଲା, ଟିକେ ଆଗକେ ଗଲା ପରେ ଫେର୍ ଏନ୍ତା ଭିଡ ଅଛେ, ଫେର୍ କେନ୍ତା ସର୍ଟକଟ ଗଲୁ ଦେଖ, ନିଜେ ବାଟ ବାହାର କରିକି ଗଲୁ। ଏନ୍ତା ଏନ୍ତା ଭିତରେ ଗଲୁ ଦେଖ, କେଭେ ନାଇଁ ଯାଇଥିବ ତମେ। ଜଙ୍ଗଲ ଭିତରୁ ବାହାରିକି ଆସଲା ପରେ ଗୁଟେ ଗାଁ ପାଖେ ନ ଏନ୍ତା ଆକ୍ସିଡେଣ୍ଟ ହେଇଥିଲା ଯେ ଦେଖ, ପୁରା ଖତରା ଆୟା। ଗୁଟେ ସ୍କୁଟି ବାଲାଟେ ଆସିକି କାର ର ଆଗାଡୁ ପିଟି ଦେଲା। ହେ ବାଇକ୍ ଚଲଉଛ, ଦେଖିକି ଚଲ ୟାର, ବାଇକ୍ ହଉ ୟା କାର। ତ ଇ ମିନି ବ୍ଲଗ ଟା ଏତ୍କି ଥିଲା। ଭଲ ଲାଗିଥିବା ବୋଲେ ଭିଡିଓ କେ ଲାଇକ୍ କରିକି ସେୟାର କରିଦିଅ ବହୁତ ମାତ୍ରାରେ, କମେଣ୍ଟ କର କେନ୍ତା ଲାଗଲା, ଫଲୋ କରବାର କେ ନାଇଁ ଭୁଲ, ଫଲୋ କରିଦିଅ। ନେକ୍ସଟ ମିନି ବ୍ଲଗ ବହୁତ ଜଲ୍ଦି ଆଇବା, ବଢିଆ ବଢିଆଟା ଆସୁଛି।